କିସେ ହିସାବେ ମରିଛେ, ଓକର ରିପୋର୍ଟ ଦେଖାଏ, ଆଉ ଓକର जब मैं रिपोर्ट देखो, तब किसे हिसाबे मरिसे मोर बेटा, तब जइहों, इहाँ मेडिकल चौक में नहीं जाऊँ। जहाँ तक होई, तिहाँ तक जइहों मोर बेटा। मोर तो एक ठा बेटा, मोर बेटा से एक ठा सर, मोर दू ठा भाई में एक ठा बेटा है और तीन ठा बेटी है। तो किसे में मोर गुंजाइश ना कि मोर तीन कुटुंब के किला देखो, आई, और मोर बहो है पेन में। मोर बहू गलती करिस, मोर आदमी गलती करिस कि मैं गलती करें? मोर बेटा तो गलती करिस हे नी, कि अउ अलग से गलती करे हैं? अलग से गलती करे हैं तो दे दे हमला तीनों झन ला इहाँ सूली फांसी, तीनों झन ला झुला दे। हैं? अउ छोकरी ला घले बोलाव, सूली फांसी महू ला दिही, मोर डौका ला दिही, मोर बहू ला दिही। अउ मोर बहू ला तो पेट के ओकर लइका ला खाही का परे, खून के खाही, अउ मोर बहू ला मर्डर करही का परे। तो किसे हिसाब में मोर बहू ला मर्डर करही, अउ मोला मर्डर करही, मोर डौका ला मर्डर करही, अउ मोर टाटी फेरका ला पूरा सफा कुटकुटा कर दिसे, पूरा मोर टाटी फेरका सफा। आज कहाँ? आज किसे नहीं आय? मोर बेटा ला काबर होय? न्याय के लिए आए। न्याय के लागी आए हंव मैं, हाँ। बिन न्याय के लागी नहीं आए हंव। मोर बेटा मर गिस कही से कहि के मैं आए हंव। कहाँ पर? काय करिन, काय नहीं? काय करिन, काय करिन हे, कैसे था, हे करके फांसी दाए हो, कि जहर दे के मारे हो, कि सूजी लगा के मारे हो, तेला तुमन जानी हो। हाँ। अब मैं तो मोर बेटा ला साथे साथ आदमी, मोर आदमी हर आन दिसे, चल तोर साथ में कहिसे तो पुलिस वाला धर के आइसे, मोर आदमी धर के आइसे। तहूँ रे राज कहिसे, मोर आदमी ला पुलिस वाला लिसे, ओकर कमरा में सुतइसे, बिहने कन मोर आदमी घर गिसे। आ ई 12 घंटा में मोर बेटा मर जाही, किसे हिसाब में मोर बेटा दिस, ओकर रिपोर्ट देखा मोला। तब मैं जानिहों, तब जइहों इहाँ ले रिपोर्ट करके, उसन मैं नहीं जाऊँ। मोर बेटा जेल में हेबे, जेल ले निकाले हो मोर बेटा ला इधर। हमें तो देख, हाँ? जेल में मर गे मोर बेटा कहि के तो मोबाइल मन में छोड़े हो। अब पुलिस वाला फोन करिसे रात के काल 8 बजे, तोर बेटा खतम होगे कहि के। जेल में। हैं? आ जेल में देखा, मोर बेटा के रिपोर्ट ला देखाव, तब मैं जइहों, उसन मैं नहीं जाऊँ। ओकर रिपोर्ट ला नहीं, ओकर रिपोर्ट सब किसे में मरिसे मोर बेटा तिला देखाव तुमन। किसे मोर बेटा मरिस, हैं? मोर का न्याय ला दव, किसे हिसाब में मोर बेटा मरिस, किसे हिसाब में मोर बेटा, मोर बेटा तो बढ़िया से आइसे, आ मोर बेटा किसे में इहाँ मर के जात हे, मोर आदमी ला, जेल प्रशासन के ऊपर एक्शन भी हो। तो किसे ତ କେନ୍ତା କରି ଆମେ ଯିମୁ? କାଣା ହେଇଛେ ବୋଲଛ? ମୋର୍ ପୁଅ ମରିଗଲା। କିଏ ଜାନେ ଫାଁସି ହେଇଛେ ଆଜ୍ଞା, କି କିଛି କାଣା ଖାଇଲେ, କି କେନ୍ତା କଲେ, ଆମେ ହେଟା କିଆ ନି ଜାନୁ। କାଣା ଜାନୁଛ? ଆମେ ଆଉ ନି ଜାନୁ ଆଜ୍ଞା, ଏତ୍କି ଆମର୍ କଥା। ମୋର୍ ବହୂ ଗର୍ଭବତୀ ହେ, ତ ମୋର୍ ବହୂ କିସେ ହିସାବ ମେ ଚଲି ବୁଲି, ମେଁ କିସେ ହିସାବ ମେ ଚଲିହୋ ବୁଲିହୋ, ମୋର୍ ମଇଁସେ କମାଇ କି ମେଁ କମାଇହୋ, ମୋଲା क्षतिपूरण दिया जाए मोर बहू के। मोर गर्भवती हे मोर लइका, तो कतेक मोर निकली मोर गर्भवती के मोर लइका, हैं? ହଉ, ଠିକ୍ ଅଛି, ଠିକ୍ ଅଛି। ମୋର୍ ନାଁ ଭୋଜରାଜ ବାଗ, ଝାରବନ୍ଧ ଥାନା ଭଣ୍ଡାରପୁରୀ GPର ସରପଞ୍ଚ ଏକ୍ସ, ଜାମପାଲି ମୋର୍ ଘର୍ ଏ। ଆଜି ଯେନ୍ ହାଜତ ମୃତ୍ୟୁ ହେଇଛେ, ସେଇ ବିଷୟ ନେଇକିରି ଆମେ SP ନିକେ ଆଇଥିଲୁ ଦେଖା କରବାର୍ ଲାଗି। ଇ ହାଜତ ମୃତ୍ୟୁ ଗୁଟେ ବାରମ୍ବାର ଆମର୍ ବରଗଡ଼ ଜିଲ୍ଲାରେ ହଉଛେ ବୋଲିକିରି ଆମେ ବହୁତ ଦୁଃଖିତ ହଉଁ। ଆଜି ଯେନ୍ ମୋର୍ ଗାଁର ଯେନ୍ ପିଲା ଗୁଟେ ସୁସାଇଡ୍ କରିଛେ କି ଷଡ଼ଯନ୍ତ୍ର ଏ, ସେଟା ଗୁଟେ ଦୁଃଖର ବିଷୟ। ଦେଖଲେ ଜଣା ପଡ଼ବା, ଗୁଟେ ଝିଅ ସାଙ୍ଗେ ତାର୍ ସମ୍ପର୍କ ଥିଲା ବୋଲି କହୁଛନ୍। କିନ୍ତୁ ମୁଇଁ ଯେହେତୁ ଗାଁର ଲୋକ୍ ଏ, ଏନ୍ତା ମତେ ନି ଲାଗବାର୍। ସେ ପିଲା ଗୁଟେ ଏନ୍ତା ସୁନ୍ଦର ପିଲା ଏ, କେବେ ବି ହେନ୍ତା ବଦମାସି ନି କରେ। ହେଇଥିବା ତାକର୍ କୌଣସି ଦେଖିଯିବାର ବାହାରେ କେନିକି ବାହାରିଥିବେ ବୋଲି ଆମେ ଭାବୁଛୁଁ। ତାକର୍ ପରିବାର ଟିକେ, କୌଣସି ଝିଅ ପ୍ରତି ଆମେ ଖରାପ କହବାଟା ଭଲ୍ ନିସେ, କିନ୍ତୁ ଆପଣମାନେ ଇନକ୍ୱାରି କଲେ ଜାନବେ। ଆମେ ପୋଲିସକେ ବାରମ୍ବାର କହୁଛୁଁ, ସେ ଘର ଟିକେ ଭଲ୍ ବ୍ୟବହାର ନାଇଁ, ସେ ବାହାରୁ ସେ ଝିଅକେ ଆନିକି ରଖିଛନ୍ ଗାଁରେ, ଅନେକଟା ପିଲା ବରବାଦ ହଉଛନ୍ ବୋଲି ଆମେ କହିସାରିଛୁଁ ପୋଲିସକେ। ତ ମୁଇଁ ଆଶା କରୁଛେଁ ବରଗଡ଼ ପୋଲିସ ତାର ଉପରେ ଭଲସେ ଧ୍ୟାନ ଦଉ, ଆର୍ ଯେନ୍ ମାନେ ଜେଲ୍ ଭିତରେ ଅବହେଳା କରିକିରି ସେ ଛୁଆକେ ମାରି ଦେଇଛନ୍ କି ମରେଇଛନ୍ କି ସେ ମରିଛି, ସେଟାକେ ଭଲ୍ କରି ତଦନ୍ତ ହଉ। ତାକର୍ ପରିବାରରେ କିହେ ଗୁଟେ ଆଉ ଏନ୍ତା ରୋଜଗାର ବ୍ୟକ୍ତି ନାଇନ, ତାହାକୁ ଓଡ଼ିଶା ସରକାର, ଇ ବିଭାଗ 50 ଲକ୍ଷ ଟଙ୍କା ପ୍ରଦାନ କରୁ ଏବଂ ଏଟା ଗୁଟେ ନ୍ୟାୟିକ ତଦନ୍ତ ହଉ, ମୁଇଁ ଏଇଟା ଆଶା କରୁଛେ। ଆପଣଙ୍କର ନାଁ କାଁ କହୁନ୍? ମୋର୍ ନାଁ ଲିଙ୍ଗରାଜ ସାହୁ, ଗ୍ରାମ ଜାମପାଲି, ପୋଷ୍ଟ ଭଣ୍ଡାରପୁରୀ, ଥାନା ଝାରବନ୍ଧ। ଆଚ୍ଛା, କାଲି ଯେନ୍ ପିଲାଟେ ହାଜତରେ ମରିଛେ, ତାର୍ ଆପଣ କାଣା ତାର୍ ଘଟଣା ଉପରେ ଜାନିଛନ୍ କହୁନ୍? ତାର୍ ଘଟଣା ଉପରେ କହିଲେ କାଣା ହେଲା କି ସାର୍, ଯେନ୍ ଟୁକେଲ୍ ଇତାର୍ ନାଥି କେସ୍ କରିଥିଲା, ସେ ଟୁକେଲ୍ ଇଟାକେ ଭଲ୍ ପାଉଥିଲା ପିଲାକେ, ପିଲା ବି ତାକେ ଭଲ୍ ପାଉଥିଲା, ଦୁହିକର୍ ଲଭ୍ ମ୍ୟାଟର୍ ଥିଲା। ଏମାନେ ଘର୍ ଛାଡ଼ିକରି ପାଖାପାଖି 4 ଦିନ ହେଲା ଦୁହିକର୍ ଇଚ୍ଛାରେ ସେମାନେ ପଲେଇଥିଲେ। ଦୁହିକର୍ ଇଚ୍ଛାରେ ପଲାଲା ପରେ 4 ଦିନ ପରେ ସେମାନେ ୱାପିସ୍ ଘର୍ ଆସିଗଲେ। ଘର୍ ଆସ୍ଲା ପରେ ଟୁକେଲ୍ ବି କହେଲା କି ମୁଇଁ ମୋର୍ ଘର୍ ଯିମି, ତମେ ତୁମର୍ ଘର୍ ଯାଅ, ଏନ୍ତା କାମ୍ ନି କର, ଭୁଲ୍ କାମ୍ କରି। ସେମାନେ ଦୁଇଟା ସମାଧାନ ହେଲେ ଭିତରେ ଭିତରେ। ଆଉ ଟୁକେଲ୍ ତାର୍ ଘର୍, ନିଜର୍ ବି ଘର୍ ଗଲା, ପିଲା ତାର୍ ଘର୍ ବି ଆସ୍ଲା। ହେଲେ କାଣା ହେଲା, ପିଲା ଟିକେ ସାଇଡ୍ ହେଲା, ଗାଁ ଥି ତାର୍ ମାନେ ମିଟିଂ ସିଟିଂ କରିକରି ଏଟାକେ ସମାଧାନ କର୍ମା, ଭୁଲ୍ଟେ ହେଇଯାଇଛେ ବୋଲି ପିଲା ଭାବ୍ଲା, ଟିକେ ସାଇଡ୍ ହେଲା, ପିଲାଟା ସମାଧାନ୍କେ ଖୋଜ୍ଲା। ବେଲେ ଟୁକେଲ୍ ଘର୍ କାଣା କଲେ, ଟୁକେଲ୍କେ ଆମେ ନି ରଖୁଁ ବୋଲି ଡାଇରେକ୍ଟଲି ଯାଇକରି ଥାନାନ କେସ୍ କରିଛନ୍। ଥାନାନ କେସ୍ କଲା ପରେ ପିଲା ଟିକେ ସାଇଡ୍ ଥିଲା, ଘରୁ ଟିକେ ବାହାରେ ଥିଲା। ବେଲେ ସେମାନେ ଆସିକରି ମତେ ନେଲେ, ତୁଇ ସପୋର୍ଟ ଦେଇଛୁ ବୋଲି ଥାନାବାଲେ ମତେ ନେଇଥିଲେ। ଏବଂ ମତେ ନେଲା ପରେ ସେମାନେ କହେଲେ, ଯଦି ପିଲାକେ ଆମେ ନି ପାଇଲୁଁ ଉଚିତ୍ ଦୋଷୀକେ ବେଲେ ତତେ ନେବୁଁ କହେଲେ ଥାନାବାଲେ। ବେଲେ ମୁଇଁ କହେଲି, ମୁଇଁ ତ କିଛି ଦୋଷ୍ ନି କରି, ପିଲାକେ କିଛି ସପୋର୍ଟ ନି ଦେଇ, ଇ ବାରେରେ ମୁଇଁ କିଛି ନି ଜାନି, ମତେ ଧରିକରି ତମେ ଆନିଛ ବିନା ଦୋଷ୍ରେ ବୋଲିକରି ମୁଇଁ ସେ ଜାଗାନ କହେଲି। ବେଲେ ସେଟା ପିଲାକେ ଖୁଜ୍ଲେ ଏବଂ ପିଲାକେ ପାଇଲେ ବି, ତାର୍ ଘରେ ଯାଇକରି ସକାଲେ ଧରଲେ। ପିଲାକେ ଧରଲା ପରେ ସେମାନେ ମତେ ନିର୍ଦ୍ଦୋଷ ବୋଲି ଜାନଲେ, ସକାଲେ ମତେ ଛାଡ଼ିଦେଲେ ଏବଂ ପିଲାକେ ନେଇଗଲେ। ପିଲାକେ ନେଇକରି ସେମାନେ ଜେଲ୍ କରିଦେଲେ। ଜେଲ୍ କଲା ପରେ ସେ ବୁଝାସୁଝା କରଲେ, ଟୁକେଲ୍ ଘର୍ ନାଇଁ ଆମେ କେସ୍ କର୍ମୁ କହେଲେ, କେସ୍ ବି କଲେ। ପ୍ଲସ୍ ତାକୁ ବରଗଡ଼ ଜେଲ୍ ଆନଲେ। ବରଗଡ଼ ଜେଲ୍ ଆନଲା ପରେ ଦିନେ ବି ନି ଥାଇ, ୱାନ୍ ଡେ ବି ନି ଥାଇ, ଆଉ ତାର୍ ମାନେ ସକାଲେ ତାର୍ ମୃତ୍ୟୁର ସୂଚନା ଗଲା ଘରକେ। ମତଲବ ବରଗଡ଼ ପୋଲିସ କହେଲା କି ଜେଲ୍ରୁ ସନ୍ଧ୍ୟା ସମୟରେ ତାର୍ ମାନେ ସେ ପିଲାର ଡେଥ୍ ହେଇଯାଇଛେ ବୋଲି ଘରକେ ମତଲବ ସେମାନେ ସୂଚନା ଦେଲେ। ସୂଚନା ଦେଲେ ପରେ ଆମେ ଏଇଟା ଚାହୁଁଛୁଁ କି ପିଲା କେମିତି ଡେଥ୍ ହେଲା, ୱାନ୍ ଡେରେ କେମିତି ଡେଥ୍ ହେବ, ସେଇଟା ମର୍ଡ଼ର ନା ସୁସାଇଡ଼୍, ସେଇ କଥା ଆମେ ଜାଣିବା ପାଇଁ ଚାହୁଁ। ଏବଂ ପୋଲିସ ପ୍ରଶାସନ ଏଥିପାଇଁ ଦାୟୀ ଏବଂ ଆମେ CCTV footage ଦେଖିବା ପାଇଁ ଚାହୁଁ। ଆମେ ପୁରା ପ୍ରମାଣ ଚାହୁଁଛୁ କେମିତି ଡେଥ୍ ହେଲା ବୋଲି। ଟୁକେଲ୍ ସାଙ୍ଗେ ଯେତେବେଳେ ପଲାଲା, ଏ ପିଲାଟା ମ୍ୟାରେଜ୍ କରିଥିଲା? ହଁ, ପିଲା ମ୍ୟାରେଜ୍ କରିଥିଲା ଏବଂ ଏମାନଙ୍କୁ ପୂର୍ବରୁ ଟିକେ ଲଭ୍ ମ୍ୟାଟର୍ ଚାଲିଥିଲା। ତ ଏଇ ଟୁକେଲର ବୟସ କେତେ ହେବା? ଟୁକେଲର ପାଖାପାଖି 16 ବର୍ଷ। 16 ବର୍ଷ। ହଁ, 17 ବର୍ଷ, 16-17 ବର୍ଷ। ଆପଣ ପିଲାର କାଣା ଲାଗବେ? ମୁଁ ତା ବଡ଼ ଭାଇ। ଯେ ଆମେ କେନ୍ତା କରି ଆମେ ଯିମା ଆଜ୍ଞା, କହୁନ୍ ତ? କେନ୍ତା କରି ଆମେ ଯିମୁ? ମୋର୍ ପୁଅ ମରିଗଲା। କେ ଜାନେ ଫାଁସି ହେଇଛେ ଆଜ୍ଞା, କି କିଛି କାଣା ଖାଇଲେ, କି କେନ୍ତା କଲେ, ଆମେ ହେଟା କେହି ନି ଜାନୁ। କାଣା ଚାହୁଁଛନ୍ ଇହାନି? ହଁ, ଆମେ ଆଉ ନି ଜାନୁ ଆଜ୍ଞା, ହେତ୍କି ଆମର୍ କଥା। ନାଇଁ, ଇହାନି ମୋର୍ ବୋହୂ ଗର୍ଭବତୀ ହେ, ତ ମୋର୍ ବୋହୂ କିସେ ହିସାବ ମେ ଚଲି ବୁଲି, ମେଁ କିସେ ହିସାବ ମେ ଚଲି ହୋ ବୁଲି ହୋ, ମୋର୍ ମଇଁଷେ କମାଇ କି ମେଁ କମାଇ ହୋ, ମୋଲା କ୍ଷତିପୂରଣ ଦିଆ ଯାଏ ମୋର୍ ବୋହୂ କେ।